ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଉ ଇଟା ଆମେ ନିମଫୁଲ ଟୁଲି ଆଇଛୁ, ଆମର୍ ପୁତୁରା ଟୁଲୁଛେ ଏବେ। ଦେଖିଦେ ଟିକେ ବୋ। ଆଉ ଏଟା ଗଛ ଏ। ନିମଫୁଲ ଆଜ୍ ଶାଗ୍ ରାନ୍ଧିକିରି ପୁରା ବାସି ଭାତ୍ ପୁରା ଘିଚି ଦେମୁ ଯେ ନିନ। प्लीज इस चैनल के सब्सक्राइब, लाइक और प्यारा सा कमेंट କରିଦେବ, ଯେନ୍ଟା କି ଆଉ ବଢ଼ିଆ ବଢ଼ିଆ ଭିଡ଼ିଓ ଆପଣମାନଙ୍କୁ ପାସ୍କେ ଯାଇପାରବା। କାଏଁ ବେଟା? ଫୁଲ୍ ଆମେ ଟୁଲି ଟୁଲା ସାରଲୁ, ଦେଖି ପାରୁଛ, ପୁତୁରା ଝୁଲା ଧରଲାନ, ଆଉ ଏଖେନ୍ ପଲାମୁ ଘରକେ। ଆଉ ଘରେ ଯାଇକରି ଚତରା ଚତରି କରିକରି ମାନେ ରନ୍ଧା ବଢ଼ା ହେବା, ଦେଶୀ ରନ୍ଧା ଯେନ୍ଟା କି। ହାଏ, ଆମେ ଉଞ୍ଚି ଆଇଲୁ ଆଦେ ଘର୍। ଦେଖୁଛ। ଆଉ ହମର୍ ଘର୍ ଆଦେ ଏନ୍ତା ଅଛେ। ଦେଖ। ହଁ, ଚଲ ଏଖେନ୍ ସେ ଫୁଲ୍କେ ଚତରା ଚତରି ହେଲେ କର୍ମା। ଇଟା ଦେଖ, ଆମର୍ ଘର୍ ଏନ୍ତା ଦିଶସି।